ମୋର୍ ନାଁ ଛସକେତନ ସାହୁ, ଆମର୍ ଗାଁ ରେଙ୍ଗାଲି, ଗ୍ରାମ ପଞ୍ଚାୟତ ଗେଡ୍ଡା। ମତେ ଜିଆ ଚାଷ୍ କରବାର୍ ଲାଗି ଆମର୍ RCDCରୁ ଯେନ୍ ଭାଇମାନେ କାମ୍ କରୁଛନ୍, ଦୁଇ ତିନ୍ ଜାଗାକେ ଦେଖେଇ ନେଇଥିଲେ। ସେ ଜିଆ ଟାକିମାନେ ଦେଖଲା ପରେ ମୁଇଁ ଆସିକରି ଜିଆ ଟାକିଟେ କରବାର୍ ଲାଗି ପ୍ରସ୍ତାବ କଲି। ଆମର୍ RCDCର ଭାଇମାନେ 2500 ଟଙ୍କା ମତେ ଦେଲେ। 2000 ଟଙ୍କାକେ ଟାକି ବନାଲି, ଆଉ 500 ଟଙ୍କା ଜିଆ ଆଣିକରି ଛାଡ଼ଲି। ଜିଆ ଆଣିକରି ଛାଡ଼ଲା ପରେ 2 ମାସ୍ ପରେ ମୁଇଁ 3 କୁଇଣ୍ଟାଲ ଖତ୍ କାଢ଼ଲି। ତାର୍ ଫେର୍ ମାସେ ପରେ ଜିଆ କାଢ଼ଲି 8 କେଜି। ଫେର୍ ମାସେ ପରେ 2 କୁଇଣ୍ଟାଲ ଖତ୍ କାଢ଼ଲି, ଆଉ ଜିଆ କାଢ଼ଲି 5 କେଜି। ଫେର୍ ମାସେ ପରେ 3 କେଜି ଜିଆ କାଢ଼ଲି, ଆଉ ଜିଆ ବିକଲି, ଜିଆ ଖତ୍ ବିକଲି। ଜିଆ ଖତ୍ ବିକି ସାରିଲା ପରେ ମୁଇଁ ଗୁଟେ ଜର୍ସି ଗାଏଟେ କିଣଲି। ଜର୍ସି ଗାଏ କିଣିକରି ଇହାଦେ ଗାଈରୁ କ୍ଷୀର ସଂଗ୍ରହ ହଉଛେ। କ୍ଷୀର ସଂଗ୍ରହ, କ୍ଷୀରକେ ବିକ୍ରି କରି କରି ମୋର୍ ଛୁଆ ପିଲାର ଟିଉସନ୍ ଖର୍ଚ୍ଚ ବି ମେଣ୍ଟେନାନ୍ସ ହେଇପାରଛେ। ଫେର୍ ଭାବିଛେଁ ମୁଇଁ ଆର୍ ଦୁଇଟା ଟାଙ୍କି ମୁଇଁ ନିଜର୍ ପଇସାରେ ବନାମି ବୋଲିକରି, ଆଉ ଚାରିଟା ଟାଙ୍କି ହେଲେ ଆର୍ କିଛି ମୋର୍ ଉନ୍ନତି ହେବା ବୋଲି ଭାବୁଛେଁ। ଅବଶିଷ୍ଟ ଖତ୍ ଯେତ୍କି ଦରକାର୍ ପଡୁଛେ, ମୋର୍ କମ୍ ଜମିନ୍ ଅଛେ, ସେ ଜମିରେ ବି ଖତ୍ ପକେଇକରି ଭଲ୍ ଧାନ୍ ଆୟ ହଉଛେ। ଶ୍ରୀ ପଦ୍ଧତିରେ ବି ଟ୍ରେନିଂ ଦେଇଥିଲେ। ଟ୍ରେନିଂ ଦେଲା ପରେ ମୁଇଁ ବିଶ୍ୱାସ ନି କଲି, ମୋର୍ କମ୍ ଜମିନ୍ ଅଛେ, ଚାଷ୍ ଫାଲ୍ ଖରାପ୍ ହେଇଯିବା ବୋଲିକରି 10 ଡିସମିଲ୍ ଜମିନ୍ ଚାଷ୍ କରିଥିଲି ଶ୍ରୀ ପଦ୍ଧତିରେ। 10 ଡିସମିଲ୍ ଜମିନ୍ରେ ମୁଇଁ 3.5 କୁଇଣ୍ଟାଲ ଧାନ୍ ଆଦାୟ ହେଇଥିଲା। ଆର୍ ଇ ବର୍ଷ ସବୁ ଶ୍ରୀ ପଦ୍ଧତିରେ କରିକରି ମୁଇଁ ଜିଆ ଖତ ସବୁ ଦେମି, ସରକାରୀ ଖତ୍ ବିଷ୍ କିଛି ବ୍ୟବହାର୍ ନି କରେ ବୋଲିକରି ମୁଇଁ ଭାବିଛେଁ। ଆଉ ଅନେକ୍ ଲୋକମାନେ ବି ଆସୁଛନ୍, ଜିଆ ଖତକେ ଦେଖିକରି ବହୁତ୍ ଖୁସି ହଉଛନ୍ ଯେ ଭଲ୍ ଜିନିଷ୍ଟେ। ଆଉ RCDC ଯାହା ବି ଆମକୁ ଶିକ୍ଷା ଦେଇଛେ, ଭଲ୍ ଶିକ୍ଷା ଦେଇଛେ। ତାର୍ ପରେ ଆମେ ବିଶ୍ୱାସ କରି କରି କର୍ଲେ ଭଲ୍ ହେବା। ଗଲା ବର୍ଷ ଆମର୍ ଗାଁରେ ଶ୍ରୀ ପଦ୍ଧତିରେ ଧାନ୍ ବି RCDC ମାନେ କାହାକେ 10 ଡିସମିଲ୍, କାହାକେ 15 ଡିସମିଲ୍, 20 ଡିସମିଲ୍ ଲେଖାନ୍ କର, ଯେନ୍ ମାନେ ବିଶ୍ୱାସ ନି କରୁଛ ବୋଲିକରି ନିଜେ ଆସିକରି ମଞ୍ଜି ଦେଇଥିଲେ, ନିଜେ ସେ ଜମିରେ ମେସିନ୍ ଆନିକରି ଶ୍ରୀ ପଦ୍ଧତିରେ ଚାଷ୍ ବି କରିଥିଲେ। ଇ ବର୍ଷ ଲୋକଙ୍କର୍ ବିଶ୍ୱାସ ଅଛେ ଯେ ଯା କିଏ ଅଧା ଏକର୍, କିଏ ଏକରେ ଲେଖାନ୍ କର୍ମୁ ବୋଲିକରି ସେମାନେ ସମସ୍ତେ ଆମର୍ RCDC ଭାଇମାନଙ୍କୁ ମଞ୍ଜି ଲାଗି କହୁଛନ୍ ଯେ ଏଗ୍ରିକଲଚର୍ ଅଫିସ୍ରୁ ଆମେ ଭଲ୍ ମଞ୍ଜି ପାଇଲେ ଶ୍ରୀ ପଦ୍ଧତିରେ ଧାନ୍ ଚାଷ୍ କର୍ମୁ, ଆଉ ଆମର୍ ଅଧିକା ଅମଲ୍ ହଉଛେ ବୋଲିକରି ଆମର୍ ଆତ୍ମବିଶ୍ୱାସ ଅଛେ ଆଜ୍ଞା। ଆଚ୍ଛା, ଆପଣଙ୍କର ଯୋଉ ଜିଆ କାହାକୁ କାହାକୁ ବିକ୍ରି କରୁଛନ୍ତି? ଆମର୍ ବରଗଡ଼ ଡିଷ୍ଟ୍ରିକ୍ଟର ଯେନ୍ମାନେ ଏଗ୍ରିକଲଚର୍, ହର୍ଟିକଲଚର୍ ଟାଙ୍କିମାନେ ବନେଇଛନ୍, ସେମାନେ ନିଜେ ନିଜେ ଆସିକରି ଜିଆ ନେଇଛନ୍। ତାର୍ପରେ ଆମର୍ RCDCର ଭାଇମାନେ ବି ଯେନ ଜିଆ ଟାଙ୍କି ଦେଇଛନ୍, ସେ ଟାଙ୍କିମାନଙ୍କୁ ଆମର୍ RCDC ସଂସ୍ଥାମାନେ ବି ନେଇଛନ୍। ପାଟନାଗଡ଼ ହର୍ଟିକଲଚର୍ ଅଫିସ୍ରୁ ବି ଆସିକରି ଜିଆ ଟାଙ୍କିମାନେ ଯେନ୍ ଯେନ୍ ଠାନେ ଦେଇଛନ୍, ସେମାନେ ବି ଜିଆ ଆମର୍ ଠାନୁ ନେଇଛନ୍ ଆଜ୍ଞା। ଆଚ୍ଛା, ଆପଣ ଜିଆ ଖତ କଲା ପରେ ଆଉ କୋଉ କୋଉ ଗାଁର ଲୋକମାନେ ଦେଖିକିରି ଆପଣ ହଁ ଆଜ୍ଞା, ଗୋଡ଼ଭେଲା ବ୍ଲକରୁ ଆସିଥିଲେ, ଦୁଇଟା ଗାଡ଼ିରେ 15-30 ଜଣ, ଆଉ ଆମର୍ ପାଟନାଗଡ଼ ବ୍ଲକର ବି 10ଟା ପଞ୍ଚାୟତରୁ 30 ଜଣ, ତିନି ତିନି ଜଣ ଆସିଥିଲେ। ନବରଙ୍ଗପୁରରୁ ବି ତିନିଟା ଗାଡ଼ିରେ ଆସିଥିଲେ 36 ଜଣ। ସେମାନେ ବି ଜିଆ ଟାଙ୍କିକେ ଦେଖିଲେ, ସବୁ ଜିଆ ଦେଖିକରି ଯାଇଛନ୍ ଆଜ୍ଞା। ତାର୍ପରେ ତାମିଲନାଡୁରୁ ବି ଆସିକରି ଜିଆକେ ମୁଇଁ ଜିଆ ଟାଙ୍କିକେ ସୁଟିଂ କରି କରି ନେଇଛନ୍। ଭୁବନେଶ୍ୱରରୁ ବି ଆଜ୍ଞାମାନେ ଆସିଥିଲେ ଆଉ ଜିଆ ଟାଙ୍କି ଦେଖିକରି କ୍ୟାମେରାରେ ସୁଟିଂ କରି କରି ନେଇଛନ୍ ଆଜ୍ଞା।